ଆଜ୍ଞା ନମସ୍କାର, ମୁଇଁ ଦେବେନ୍ଦ୍ର କୁମାର ଭିତ୍ରିଆ, ଫ୍ରିଲାନ୍ସ ଜର୍ଣ୍ଣାଲିଷ୍ଟ, ସୁନ୍ଦରଗଡ଼ର। ଫେର୍ ଆଇଯାଇଛେଁ ଆପଣମାନଙ୍କର ସାମ୍ନାଥି କିଛି ନୂଆ ଖବର ନେଇକରି, କିଛି ନୂଆ ପ୍ରସଙ୍ଗ ନେଇକରି। ଆପଣମାନେ ଜାନୁଥିବେ ଯେନ୍ତାକି ସବୁ ସମୟରେ ମୁଇଁ ସେ ସବୁ ପ୍ରସଙ୍ଗ ନେଇକରି ଆସେ, ସେ ସବୁ ଖବର ନେଇକରି ଆସେ, ଯେନ୍ତାକି ମୁଖ୍ୟ ଧାରାର ନ୍ୟୁଜ୍ ପେପର କହୁଁ ୟା ମୁଖ୍ୟ ଧାରାର ନ୍ୟୁଜ୍ ଚ୍ୟାନେଲ୍ ଆପଣଙ୍କର ଲାଗି ସେ ସବୁ ନେଇକରି ନି ଆସେ, ୟା କୌଣସି ନା କୌଣସି କାରଣ ବଶତଃ ସେ ତାର୍ ଉପରେ ଆପଣକେ ଉଚିତ ବିଶ୍ଳେଷଣ ନି ନିଏ, ସେ ସବୁ ଖବର ନେଇକରି ଆପଣଙ୍କ ସାମ୍ନାଥି ମୁଇଁ ଆଏସି। ନିଶ୍ଚିତ ଭାବରେ ବିଭିନ୍ନ ମାଧ୍ୟମର ପ୍ରତିନିଧିମାନେ ନିଶ୍ଚିତ ଭାବରେ ମତେ ଗାଏଲ୍ ଦଉଥିବେ ଯେ ମୁଇଁ ସବୁବେଲେ ସେ ମିଡ଼ିଆ ହାଉସ୍ ମାନକେ କହେସିଁ ଯେ ସେମାନେ ଉଚିତ ବିଶ୍ଳେଷଣ ନି ଆନବାର୍ ଆଉ ଖବର ନି ଆନବାର୍ କହିକରି। କିନ୍ତୁ ମୁଇଁ ସେ ମିଡ଼ିଆ ହାଉସ୍ ମାନକେ ବି ବହୁତ ବହୁତ ଧନ୍ୟବାଦ ଦେସିଁ ଆଉ ପ୍ରତିନିଧି ମାନକେ ବି ବହୁତ ବହୁତ ଧନ୍ୟବାଦ ଦେସିଁ, ସାମ୍ବାଦିକ ମାନକେ, ଯେନ୍ ମାନେ ଏଖେନ୍ ବି ମାନେ ସତ୍ କଥାକେ ଲୋକମାନଙ୍କର ସାମ୍ନାଥି ଆନିକରି ଆସୁଛନ୍। ନିଶ୍ଚିତ ଭାବରେ ସେମାନକେ ସାଧୁବାଦ ଦେବାର କଥା। ଦର୍ଶକ ବନ୍ଧୁ, ଆଏଜ୍ ବି ଏନ୍ତା ଗୁଟେ ଖବର ମୁଇଁ ଗୁଟେ ନିର୍ଦ୍ଦିଷ୍ଟ ଖବର କାଗଜରେ ପଢ଼ଲି ସକାଲୁ ସକାଲୁ। ଆଉ ଯେନ୍ତା ମୁଇଁ ଆଘରୁ ବି ସବୁବେଲେ ମୁଇଁ ଯେଭେନୁ ଭିଡ଼ିଓ ବନାବାର ଚାଲୁ କଲି, ସେଇ କଥା ଗୁଡ଼ାକ ମୁଇଁ ଆପଣଙ୍କର ସାମ୍ନାଥି ଆନସି ଯେ କମ୍ ସେ କମ୍ ଆମେ ସୁନ୍ଦରଗଡ଼ ଜିଲ୍ଲା ସନ୍ଦର୍ଭଥି ଆମେ ଯଦି ଦେଖମା ବେଲେ ଉଚିତ ନ୍ୟାୟ ସୁନ୍ଦରଗଡ଼ ଜିଲ୍ଲାବାସୀମାନଙ୍କର ସାଙ୍ଗେ ନି ହେବାର୍ କହିକରି। ଆଉ ଏଖେନ୍ ଧୀରେ ଧୀରେ ବିଭିନ୍ନ ମିଡ଼ିଆରେ ଆପଣ ପଢ଼ିକା ଯେ ପାଉଥିବେ, ଦେଖିକା ଯେ ପାଉଥିବେ ଯେ ଆଏଜ୍ ବି କେନ୍ତା ଆମର୍ ସୁନ୍ଦରଗଡ଼ର ଲୋକମାନେ କେନ୍ତା ମାନେ ଦାରିଦ୍ର୍ୟ ସୀମାରେଖା ତଲେ ମାନେ ବସବାସ କରୁଛନ୍। ଦୁସରା ଜିଲ୍ଲା ହେଲେ ଗୁଟେ ପ୍ରକାର କଥା ହେତା ଦର୍ଶକ ବନ୍ଧୁ, ହୁଏତ କୌଣସି ଜିଲ୍ଲାଥି ବି ପ୍ରକାର ଦାରିଦ୍ର୍ୟ ସୀମା ତଲେ ବେଶୀ ଲୋକ୍ ନି ରହବାର୍ କଥା, କିନ୍ତୁ ଆମେ ଯଦି ସ୍ପେସିଆଲି ସୁନ୍ଦରଗଡ଼ର କଥା ନେମା ହେଲେ ଭାବୁଁ, ଆମର୍ ଇନେ ଖଣିଜ ଦ୍ରବ୍ୟ ପରିପୂର୍ଣ୍ଣ ଅଛେ, ଖଣି ଖଦାନ ପରିପୂର୍ଣ୍ଣ ଅଛେ। ଇନେ ହଜାର ହଜାର କୋଟି ଟଙ୍କା ରାଜସ୍ୱ ପ୍ରତି ମାସରେ, ପ୍ରତି ବରଷରେ ସରକାର ଆଦାୟ କରୁଛନ୍, ନଉଛନ୍ ରୟାଲ୍ଟି ବାବଦରେ। କିନ୍ତୁ ଆମର୍ ଇନର୍ ଲୋକମାନଙ୍କର ମାନେ ବସବାସ କରବାର୍ ଢଙ୍ଗ, ବସବାସ କରବାର୍ ଶୈଳୀ, ଜୀବନଧାରା କେତେ ମାନର ଉନ୍ନତି ହେଇଛେ, ସେଟା ନିଶ୍ଚିତ ଭାବରେ ଆଏଜ୍ ବି ପ୍ରଶ୍ନବାଚୀ ଗୁଟେ ସୃଷ୍ଟି କରୁଛେ। ଦର୍ଶକ ବନ୍ଧୁ, ଦେଖୁଁ ତ ଆଏଜ୍ ଯେନ୍ତା ଗୁଟେ ନିର୍ଦ୍ଦିଷ୍ଟ ଖବର କାଗଜଥି ପଢ଼ଲି, ମୁଇଁ କହୁଥିଲି ଯେ କୋଇଡ଼ା ଅଞ୍ଚଳଥି ଏଖେନ୍ ବି ମାନେ ଲାଖେ ଲୋକ୍ ମାନେ ଆପଣଙ୍କର ସରକାରୀ ରାସନ ଉପରେ ନିର୍ଭର କରୁଛନ୍। ଦର୍ଶକ ବନ୍ଧୁ, ଦେଖୁଁ, କୋଇଡ଼ା ମାନେ ହଜାର ହଜାର କୋଟି ଟଙ୍କା ମାନେ ରାଜସ୍ୱ ଦଉଛେ, ଉଭୟ କେନ୍ଦ୍ର ସରକାର ହଉ କି ରାଜ୍ୟ ସରକାରକେ ହଉ, ରୟାଲ୍ଟି ବାବଦରେ ଉଭୟ ସରକାର ମାନେ କୋଟି କୋଟି ଟଙ୍କା କମଉଛନ୍। ହେଲେ ବି ଆଜକେ ସ୍ୱାଧୀନତାର 75 ବରଷନୁ ଉର୍ଦ୍ଧ୍ୱ ହେଇଗଲାନ ଦର୍ଶକ ବନ୍ଧୁ, ଇଟା ମଜାକ ନୁହେଁ। ଆଏଜ୍ ବି ମାନେ ଲୋକ୍ ଭାବୁନ୍ କାଁ ଯେ ତାଙ୍କର ଜୀବନ ଶୈଳୀର ଉନ୍ନତି ଆନି ନି ପାରି, କାଁ ଯେ ସେନର୍ ଶିକ୍ଷାଟା ସେ ଏତେ ପ୍ରକାର ମାନେ ଆଘେ ନି ବଢ଼ି ପାରି, ସେନର୍ ଛୁଆମାନେ ଏତ୍କି ଶିକ୍ଷିତ ହେଇ ନି ପାରି ଯେ ନିଜର୍ ଗୋଡ଼େ ଠିଆ ହେଇ ପାରବେ, ଗୁଟେ ପରିବାର ନିଜେ ଆରାମରେ ଚଲି ପାରବା, କାଁ ଯେ ସରକାରୀ ରାସନ ଭରସାଥି ରହେବା। ଦର୍ଶକ ବନ୍ଧୁ, ଭାବୁନ୍ ଆପଣକେ ଯେନ୍ ମାନେ ନେତୃତ୍ୱ ଦଉଛନ୍, ଯେନ୍ ମାନେ MP, MLA ବନୁଛନ୍, ସେମାନେ ଥରେ MP ୟା MLA ବନଲା ବାଦ ସେଗରାର କେନ୍ତା ଜୀବନ ଶୈଳୀ ସୁଧରି ଯାଉଛେ, ସେମାନେ ମାନେ କେନ୍ତା ଲକ୍ଷପତିନୁ ମାନେ କୋଟିପତି ହେଇଯାଉଛନ୍, ତାଙ୍କର କେନ୍ତା ସମ୍ପତ୍ତି ଦିନୁ ଦିନ ବଢ଼ି ବଢ଼ି ଯାଉଛେ। କିନ୍ତୁ ସାଧାରଣ ନାଗରିକ ଯେନ୍ ଆମର୍ ସୁନ୍ଦରଗଡ଼ର ଅଛନ୍, ତାଙ୍କର ସମ୍ପତ୍ତି ସେ ପ୍ରକାର ବଢ଼ୁଛେ କାଏଁ? ନିଶ୍ଚିତ ଭାବରେ ଆଏଜ୍ ବି ଅନେକ ଗରିବ ଲୋକ୍ ଅଛନ୍ ଦର୍ଶକ ବନ୍ଧୁ, ଯେନ୍ ମାନେ କି ସରକାରୀ ରାସନ ଯଦି ସେମାନକେ ନି ମିଲବା, ହେଲେ ସେମାନେ ତାଙ୍କର ପରିବାର ପ୍ରତିପୋଷଣ କରବାର ବହୁତ ବଡ଼ କାଠିକର ପାଠ ହେଇଯିବା ଦର୍ଶକ ବନ୍ଧୁ। ଇଟା ଭାବୁଁ ଯେ ଆପଣ ମନ୍ ଥି କେନ୍ତା ମାନେ ପ୍ରଶ୍ନ ନି ଉଙ୍କୁବା। ଆମେ ନିଶ୍ଚିତ ଭାବରେ ଅନେକ ଗୁଡ଼ିଏ ଲୋକ୍, ମୁଇଁ, ମୋର୍ ଲେଖେ ବି ଲୋକ୍, ବହୁତ ଗୁଡ଼ିଏ ଲୋକ୍, ଯେନ୍ତା ସାଧାରଣ ଲୋକର ଚିନ୍ତାଧାରା ସେ ଉପରେ ନି ଯାଏ। କାଏଁଯେ କି ଆମକେ ସବୁବେଲେ କେନ୍ଦ୍ର ସରକାର ହଉ କି ରାଜ୍ୟ ସରକାର ହଉ, ଆମକେ ଦୁସରା ଜିନିଷରେ ଉଲଝେଇକିରି ରଖିଦେସି, ଯେନ୍ଟାକି ଆମେ ତଳ ସ୍ତରରେ ଯାଇକିରି ଆମେ ଚିନ୍ତା କରି ନି ପାରୁ ଯେ ଆମର୍ ସାଙ୍ଗେ କାଣା ହଉଛେ, ଆମର୍ ଜିଲ୍ଲାର ଲୋକମାନଙ୍କର ସାଙ୍ଗେ କାଣା ହଉଛେ କହିକିରି। ଆମକେ ସବୁବେଲେ ସରକାର ଇ କାମ କରୁଛେ, ସେ କାମ କରୁଛେ, ବିଭିନ୍ନ ଯୋଜନା ପ୍ରକଳ୍ପ ଆମର୍ ସାମ୍ନାଥି ଲଦି ଦିଆଯାଇସି, କୋଟି କୋଟି ଟଙ୍କାର ଶିଳାନ୍ୟାସନୁ ନେଇକିରି ଉଦ୍ଘାଟନ ସବକର୍ ସାମ୍ନାଥି ରଖି ଦିଆଯାଇସି। କିନ୍ତୁ ତଳ ସ୍ତରରେ ଯାଉଁ ତ ଦେଖୁଁ ଯେ ଗୁଟେ ସାଧାରଣ ସୁନ୍ଦରଗଡ଼ିଆ କେତେ ଉନ୍ନତି କରିଛେ କହିକିରି। କାଁ ଯେ ଆମେ ସେଟା ଚିନ୍ତା କରି ନି ପାରୁଁ? ସବୁବେଲେ ଆମକେ ଯେନ୍ସି ବି ଆପଣଙ୍କର ସରକାରୀ ଦଳର ଲୋକ୍ ହଉଁ, ସେଟା ଆମର୍ କେନ୍ଦ୍ର ସରକାରର ଲୋକ୍ ହଉଁ କି ଆମର୍ ରାଜ୍ୟ ସରକାରର ଲୋକ୍ ହଉଁ, ସବୁବେଲେ କହୁଛନ୍ ଯେ ଆମକେ କେନ୍ଦ୍ର ସରକାର ଇଟା ଦଉଛେ, ରାଜ୍ୟ ସରକାରର ଲୋକ୍ କହୁଛନ୍ ଯେ ରାଜ୍ୟ ସରକାର ଇଟା ଦଉଛେ କହିକିରି। କି ନିଶ୍ଚିତ ଭାବରେ ଦଉଥିବା, ସେଥିରେ ଦୋରାୟ ନିନ ଦର୍ଶକ ବନ୍ଧୁ। ହୁଏତ ସେମାନେ ସତ୍ ବି କହୁଥାଇ ପାରନ୍, କିନ୍ତୁ ଗୁଟେ ସରକାରର କାମ କାଣା ହେଲା ଦର୍ଶକ ବନ୍ଧୁ? 75 ବରଷ ହେଇଗଲା, ସେଟା ଯେନ୍ସି ବି ସରକାର ଥାଉ, ମୁଇଁ ସରକାର ପାର୍ଟି ହିସାବରେ ନି କହବାର୍, ସରକାର ଆମର ଜୀବନ ଧାରଣର ମାନ କେତେ ଉନ୍ନତି କରିପାରିଛେ, ଆମର ଜୀବନ ଶୈଳୀ, ଆମର ଜୀବନ ଧାରାକେ କେତେ ବିକଶିତ କରିପାରିଛେ, ଲିଟରେସି ହାରଟା କେତେ ବଢ଼ି ପାରିଛେ, ମାନେ ଶିକ୍ଷାଗତ ଯୋଗ୍ୟତା ସାଧାରଣ ଲୋକର କେତେ ବଢ଼ିଛେ, କେତେ ଲୋକ ସରକାରୀ ଚାକିରି କରୁଛନ୍, କେତେ ଲୋକ ଉଚ୍ଚମାନର ଶିକ୍ଷା ଲାଭ କରୁଛନ୍ ଆମର ସୁନ୍ଦରଗଡ଼ରୁ, କେତେ ଲୋକ ଆଇଏଏସ୍ ଓଏଏସ୍ ପାଉଛନ୍ ଆମର ସୁନ୍ଦରଗଡ଼ରୁ, ସେ ସବୁ କଥା ଆମକେ ଚିନ୍ତା କରିପାରବା। ଯଦି ଆମକେ କୌଣସି ଦଲ, କୌଣସି ସରକାର ଯଦି ଆମେ କହୁଛେ ଯେ ସୁନ୍ଦରଗଡ଼ ବହୁତ ଉନ୍ନତି କରିଛେ, ଭାଇ, କେତେଟା ଆଇଏଏସ୍ ଅଫିସର, କେତେଟା ଓଏଏସ୍ ଅଫିସର ବର୍ଷକ ସୁନ୍ଦରଗଡ଼ନୁ ବାହାରୁଛନ୍ ୟା ଓପିଏସସି ୟା ୟୁପିଏସସି ପରୀକ୍ଷାରେ ଅବତୀର୍ଣ୍ଣ ହଉଛନ୍ ଆଉ ସେନୁ ଉତ୍ତୀର୍ଣ୍ଣ ହଉଛନ୍, ସେ ସବୁ କଥାର ଜବାବ ସରକାର ଦେବେ କାଁ? ନିଶ୍ଚିତ ଭାବରେ ସେ ସବୁ କଥାର ଉଭୟ ରାଜ୍ୟ ସରକାର ହଉ କି କେନ୍ଦ୍ର ସରକାର ହଉ କି ତାଙ୍କର ଯେନ୍ ଇନେ ଯେନ୍ ନେତୃତ୍ୱ ଦଉଛନ୍, ଯେନ୍ ଏମପି, ଏମଏଲଏ ମାନେ ହଉ, ସେମାନେ ନିଶ୍ଚିତ ଭାବରେ ପଛଘୁଞ୍ଚା ଦେବେ। ଦର୍ଶକ ବନ୍ଧୁ, ଇଟା ପୁରା ମାନେ କଟୁ ସତ୍ୟ କଥା ଏ। ଆଉ ବାସ୍ତବରେ ଆପଣ ଦେଖୁନ୍, ଆମେ କାଣା ସେତେ ଉନ୍ନତି କରିଛୁଁ? ଆପଣ ଇଟା ଯଦି ପେପରରେ ପଢ଼ିଥିବେ, ସେ ଖବର କାଗଜରେ, ଯେ କୋଇଡ଼ା ବ୍ଲକରେ ଖାଲି 1 ଲକ୍ଷ ଲୋକ ଆପଣଙ୍କର ମାନେ ଦାରିଦ୍ର୍ୟ ସୀମାରେଖା ତଳେ ରହିକିରି ମାନେ ଆପଣଙ୍କର ସରକାରୀ ରାସନ ଉପରେ ନିର୍ଭରଶୀଳ ଅଛନ୍। କିନ୍ତୁ ଆମର ସୁନ୍ଦରଗଡ଼ ବିଚାର କରୁନ୍ ଦର୍ଶକ ବନ୍ଧୁ, 17ଟା ବ୍ଲକ ଅଛେ ଦର୍ଶକ ବନ୍ଧୁ, ଆଉ କେତେ କେତେ ପଞ୍ଚାୟତ ଅଛେ ଦର୍ଶକ ବନ୍ଧୁ, ସେନର୍ ଲୋକମାନଙ୍କର ଜୀବନ ଧାରଣର ଶୈଳୀ କାଣା ଏ ଦର୍ଶକ ବନ୍ଧୁ? ଆଉ ଯଦି ମିଛ୍ କହୁଛେଁ, ସରକାର କହିଦଉ, ପ୍ରଶାସନ କହିଦଉ ଯେ ଆମର ଇନୁ ଲୋକ୍ ଦାଦନ ଖଟି କାଜେ ନି ଯିବାର୍ କାଏଁ। ଯଦି କେନ୍ ଲୋକକେ ଯଦି ଆରାମସେ ତାର୍ ପରିବାର ପରିତୋଷ କରିପାରୁଛେ, ପରିପୋଷଣ କରିପାରୁଛେ, ସେ କାଣା ବାହାରକେ ଯିବା କାଏଁ ଦାଦନ ଖଟି କାଜେ? ଏଖେନ୍ ଦେଖୁନ୍, କିଛି ଦିନ ଆଗରୁ ଯେନ୍ତା ଆପଣମାନେ ବିଭିନ୍ନ ମିଡ଼ିଆରେ ଖବର ପଢ଼ିଥିବେ ଯେ, ମାନେ ବହୁତ ଜାଗାରେ ମାନେ ଯେନ୍ ମେଟ୍ରିକ ପରୀକ୍ଷାର୍ଥୀ ମାନେ ପରୀକ୍ଷା ଦେଇ କାଜେ ନି ଯାଇ, ତାର୍ ଗୁଟେ କାରଣ ଏ ଦର୍ଶକ ବନ୍ଧୁ, ବହୁତ ଲୋକ୍ ଯାହା ମୁଇଁ ଚର୍ଚ୍ଚା ହଉଥିଲା ସହରରେ ଆଉ ବିଭିନ୍ନ ଜାଗାରେ, ବହୁତ ଲୋକ୍ କେବେ ପଚରାଲେ କାରଣ କାଣା, ବହୁତ ପିଲା ଦାଦନ ଖଟି କାଜେ ଭାବି ଦେଇଛନ୍। ଭାବୁତ୍ ଇ 15 ବରଷ ନିହା ହୁଏ ଆମର୍ ଜିଲ୍ଲାର ଛୁଆମାନେ ଦାଦନ ଖଟି କାଜେ ଭାଗି ଦଉଛନ୍। ସେମାନେ ଫର୍ମ ଫିଲ୍ଅପ୍ କରିଛନ୍ କିନ୍ତୁ ପରୀକ୍ଷା ଦେଇ ନି ଆସି। ଇଟା ହଉଛେ ଆଜି ବାସ୍ତବ, ମାନେ ବାସ୍ତବିକତା ଚିତ୍ର ଆମର ସୁନ୍ଦରଗଡ଼ର ଦର୍ଶକ ବନ୍ଧୁ। କେତେ ଦିନ ଆପଣମାନେ ଚୁପ୍ ରହେବେ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଏଖେନ୍ ଯେହେତୁ ନିର୍ବାଚନ ପାଖେଇ ଆସଲାନ, 2024 ସାଧାରଣ ନିର୍ବାଚନ, ଯେନ୍ଟାକି ଆମର ବିଧାନସଭାର ବି ନିର୍ବାଚନ ହେବା ଆଉ ଲୋକସଭା ନିର୍ବାଚନ ହେବା, ବିଭିନ୍ନ ଦଲର ମାନେ ନେତୃବୃନ୍ଦ ଏଖେନ୍ ମାନେ ଲାଗି ପଡ଼ଲେନ, ଟିକେଟ୍ ଆଶାୟୀ ମାନେ ଲାଗି ପଡ଼ଲେନ, ମତେ ଟିକେଟ୍ ମିଲବା, ମତେ ଭୋଟ ଦଉନ୍ କହିକିରି। କିନ୍ତୁ କିଏ ଆନ୍ସର ଦେବା କାଏଁ ଦର୍ଶକ ବନ୍ଧୁ, ଯେ ଏଖେନ୍ ବି କାଁ ଯେ ଆମର ଜୀବନ ଚର୍ଯ୍ୟା କାଁ ଯେ ଚେଞ୍ଜ ନି ହେଇ କହିକିରି, କାଁ ଯେ ଆମର ଇନର ପିଲାମାନେ ମାନେ 15 ବରଷ ଥି ବି ଦାଦନ ଖଟି ବାହାରକେ ଭାଗି ଦଉଛନ୍ ଆଉ ମେଟ୍ରିକ ପରୀକ୍ଷା ବି ନି ଲେଖି ପାରବା। ଯଦି ମେଟ୍ରିକ ପରୀକ୍ଷା ନି ଲେଖବା ହେଲେ ହେତ୍କି ପିଲା, ଯେତ୍କି ଲୋକ୍ ଫର୍ମ ଫିଲ୍ଅପ୍ କରିଥିଲେ ଆଉ ମେଟ୍ରିକ ପରୀକ୍ଷା ନି ଦେଇ, ସେମାନଙ୍କର ଶିକ୍ଷାଗତ ଯୋଗ୍ୟତା ଇନୁ ଜଣା ପଡ଼ିଯାଉଛେ। ଦର୍ଶକ ବନ୍ଧୁ, ଆପଣ ଭାବୁନ୍ କେତେଟା ଜିନିଷ୍ ଆମକେ ଲୁକା ଯାଉଛେ, ଯଦି ନି ଲୁକାଲେ ବି ଆମେ ସେଟା ଜାନିକେ ଯେ ଇଚ୍ଛୁକ ନି ହେବା। ଦର୍ଶକ ବନ୍ଧୁ, ଆପଣ ଯଦି ଉଚିତ ବିଶ୍ଳେଷଣ କୌଣସି ଜାଗାରେ ନି ପାଏବେ, ନିଶ୍ଚିତ ଭାବରେ ଆପଣକେ ବି ଦୋଷ ଦିଆଯାଇ ନି ପାରେ ଯେ ଆପଣ ଇ ଜିନିଷଟାକେ ମାନେ କାଁ ଯେ ବେଶୀ ଗମ୍ଭୀରତା ସହ ନି ନେବା ୟା କାଁ ଯେ ଜାନିକେ ଚେଷ୍ଟା ନି କରବା। ସବୁବେଲେ ଆପଣ ଦେଖବେ ଯେ ପେପର ମାନକେ ଦେଖବେ ଯେ ମାନେ ପେଜ୍ ପେଜ୍ ସରକାରୀ ଆଡଭର୍ଟାଇଜମେଣ୍ଟ, ଆପଣ ଟିଭିରେ ଦେଖବେ ଯେ ମାନେ ମିନିଟ୍ ମିନିଟ୍ର ଆଡଭର୍ଟାଇଜମେଣ୍ଟ ଚାଲୁଥିବା। ଆପଣ ସେ ଯଦି ଟିଭି ଦେଖୁଥିବେ ନିଶ୍ଚିତ ଭାବରେ, ଆପଣ ଯଦି ନ୍ୟୁଜ୍ ପେପର ପଢ଼ୁଛନ୍ ନିଶ୍ଚିତ ଭାବରେ ସେ ଦେଖୁଥିବେ ସରକାରଙ୍କର ମହିମା ମଣ୍ଡନ କରୁଥିବାର ବିଭିନ୍ନ ଆପଣଙ୍କର ବିଜ୍ଞାପନ ପାଇବେ ଯେ ଇ ପ୍ରକଳ୍ପ ଉଦ୍ଘାଟନ ହେଲା ଆଉ ସେଟାର ଶିଳାନ୍ୟାସ ହେଲା କହିକିରି। କିନ୍ତୁ ଦର୍ଶକ ବନ୍ଧୁ, ଯଦି ଇ ସବୁ ଜିନିଷ ଆମର ଜିଲ୍ଲାରେ ହଉଛେ, ଆମର ରାଜ୍ୟରେ ହଉଛେ, ଆମର ଦେଶରେ ହଉଛେ, ହେଲେ କାଁ ଯେ ପରିସ୍ଥିତି ଏନ୍ତା ଅଛେ ଯେ, ଯେନ୍ତା କି ପୁରା ସାରା ଦେଶରେ ଆପଣ 80 କୋଟିନୁ ଉର୍ଦ୍ଧ୍ୱ ଲୋକ୍ ମାନେ ସରକାରୀ ରାସନରେ ନିର୍ଭର କରୁଛନ୍। ସେଇ ପ୍ରକାର ଆମର ଜିଲ୍ଲାର ଗୁଟେ ସାଧାରଣ ବ୍ଲକ ମାନେ କୋଇଡ଼ା ବ୍ଲକରେ ମାନେ 1 ଲକ୍ଷନୁ ଉର୍ଦ୍ଧ୍ୱ ଲୋକ୍ ମାନେ ସରକାରୀ ରାସନ ଉପରେ ନିର୍ଭର କରୁଛନ୍। ଇଟା ହଉଛେ ମାନେ ପୁରା ସତ୍ କଥା ଏ ଦର୍ଶକ ବନ୍ଧୁ। ଭାବୁନ୍ ଯେନେ ମାନେ ଡିଏମ୍ଏଫ୍ ଥି କୋଟି କୋଟି ଟଙ୍କା ଅଛେ, ଶହ ଶହ କୋଟି ଟଙ୍କା ଅଛେ, ଯେନୁ ରାଜସ୍ୱ ଆଦାୟ କରୁଛନ୍ ଉଭୟ ରାଜ୍ୟ ଆଉ କେନ୍ଦ୍ର ସରକାର, ସେ ଜିଲ୍ଲାର ପରିସ୍ଥିତି ଇଟା ଏ ଦର୍ଶକ ବନ୍ଧୁ। ଆପଣ ଭାବୁନ୍ ଦୋଷ ଇଟା କାହାର ଅଛେ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ଆପଣ ମଝି ମଝି ଥି ଆପଣ ଅଭିଯୋଗ ବି କରୁଛନ୍ ନିଶ୍ଚିତ ଭାବରେ, କିନ୍ତୁ ଭାବୁନ୍ ଆପଣ ତ ଆପଣଙ୍କ ପେଟ୍ ପାଟନା ଲାଗି ଲାଗୁଛନ୍ ଆଉ ପରିବାର ପ୍ରତିପୋଷଣରେ ଲାଗୁଛନ୍, କିନ୍ତୁ ଯାହାର କାମ ଏ ଦର୍ଶକ ବନ୍ଧୁ ଆମର ଜୀବନଶୈଳୀରେ ଉନ୍ନତି ଆନବାର, ଆମର ପିଲାମାନଙ୍କର ଶିକ୍ଷା ଦୀକ୍ଷା ଦେଖବାର କାହାର କାମ ଏ ଦର୍ଶକ ବନ୍ଧୁ? ନିଶ୍ଚିତ ଭାବରେ ସରକାର ଆଉ ତାଙ୍କର ପ୍ରତିନିଧିମାନଙ୍କର। ପ୍ରତିନିଧି କିଏ? ଯେନ୍ତାକି ଆମର ସାତ ସାତଟା ଏମଏଲଏ ଅଛନ୍, ଆମର ଯେନ୍ ଗୁଟେ ଏମପି ମହୋଦୟ ଅଛନ୍, ତାଙ୍କର କାମ ହଉଛେ ବିଧାନସଭାରେ ଆମର ବିଧାୟକ ମାନେ ଆମର୍ ଆୱାଜ୍ ବନିକରି ଆସବାର୍ କଥା, ଆମର୍ ପ୍ରୋବ୍ଲେମ୍ ବତାବାର୍ କଥା, ଆର୍ ସେନର୍ ସମାଧାନ ଆନବାର୍ କଥା। ସେଇ ପ୍ରକାର ସାଂସଦ ମହୋଦୟ ପାର୍ଲାମେଣ୍ଟରେ ଆମର୍ ଆୱାଜ୍ ଉପସ୍ଥାପନ କରବାର୍ କଥା। କିନ୍ତୁ ସେ ପ୍ରକାର ହଉଛେ କାଏ? ଯେନ୍ତା ଷ୍ଟାର୍ଟିଂ ନୁ କହେଲି, ଏମଏଲଏ, ଏମପି ମାନଙ୍କର ଖାଲି ବ୍ୟାଙ୍କ ବାଲାନ୍ସ ବଢୁଛେ ନିଶ୍ଚିତ ଭାବରେ, ଆଉ ଯେନ୍ତା ସମ୍ପତ୍ତି ବଢୁଛେ ନିଶ୍ଚିତ ଭାବରେ। ଆପଣ ଯିଏ ପହେଲା ବରଷ ଏମପି ୟା ଏମଏଲଏ ହେଇଥିଲା, ତାଙ୍କର ଆପଣ ଦେଖି ପକାବେ ସମ୍ପତ୍ତି ଯେତେବେଲେ ଘୋଷଣା କରିଥିଲେ ଆପଣଙ୍କର ନିର୍ବାଚନ ସମୟରେ, ଯେତେବେଲେ ନମିନେସନ୍ ଫାଇଲ୍ କରିଥିଲେ, ଆଉ ଏଖେନ୍ ଯେତେବେଲେ ସେମାନେ ଯଦି ଫେର୍ ସେମାନଙ୍କର ଭିତରୁ କେହି ଟିକେଟ୍ ପାଇଯିବା, ସେମାନେ ଯଦି ନିର୍ବାଚନ ଲଢ଼ବେ ହେଲେ ତାଙ୍କର ସମ୍ପତ୍ତି ତାଲିକା ଯେନ୍ ଘୋଷଣା କରବେ, ଆପଣ ଦେଖବେ ଯେ କେତେ ଫରକ ରହିଛେ। ଯଦି ମୁଇଁ ମିଛ୍ କହୁଛେଁ ଦର୍ଶକ ବନ୍ଧୁ, କାଁ ଯେ ଏ ପ୍ରକାର ଫରକ ଯେ ସାଧାରଣ ସୁନ୍ଦରଗଡ଼ିଆ ଗୁଟେ ପଇସା କମେଇ ନି ପାରବା, ଆଉ କାଁ ଯେ ଆପଣଙ୍କର ନେତା, ମନ୍ତ୍ରୀ ଆଉ ପୁଞ୍ଜିପତି ଆଉ ଯେନ୍ ମାନେ ସରକାର ବାହି ବାହି କହୁଛନ୍, ସେମାନକେ ମାନେ ସେମାନେ ଉନ୍ନତି କରୁଛନ୍ ଦର୍ଶକ ବନ୍ଧୁ। କିନ୍ତୁ ଆମର ସାଧାରଣ ଲୋକ୍ ଯେନ୍ଟାକି କହେଲି କୋଇଡ଼ା ବ୍ଲକ ଆଜ୍ ତାର ଏକ୍ଜାମ୍ପଲ୍ ଦେଇଦେଲା ଯେ 1 ଲକ୍ଷ ଲୋକ୍ ମାନେ ସରକାରୀ ରାସନ ଉପରେ ନିର୍ଭର କରୁଛନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଆମେ ଯେନ୍ ଯେତେବେଲେ ଚିନ୍ତା ନି କରବାର୍ ନିର୍ବାଚନ ସମୟ ଥି କିଏ ପଇସା ନେଇକିରି ଦେଇ ଦଉଛୁଁ ଭୋଟ ଏମଏଲଏ ଆଉ ଏମପି ମାନକେ ୟା କୌଣସି ଦଲକେ, ଆଉ କିଏ ଶିକାର ଖାଇକିରି ଭୋଟ ଦେଉଛେ। ସତ୍ କଥା ଦର୍ଶକ ବନ୍ଧୁ, ଏଥି ହସବାର କଥା କିଛି ନାଇଁ। ଦର୍ଶକ ବନ୍ଧୁ, ଭାବୁନ୍, ଇ ପ୍ରକାର ଯଦି ଆମେ କରି ଚାଲିଥିମା ହେଲେ ଦର୍ଶକ ବନ୍ଧୁ, ଆଗାମୀ ଦିନ ଥି ଆଉ କାଣା ହେବା ଦର୍ଶକ ବନ୍ଧୁ? ଇକରା ଯଦି ମାନେ ଆଜିର୍ ଦିନ ଥି ଆଧୁନିକ ଭାରତ ଥି ବି ଆମକେ ଯଦି ଉନ୍ନତିର ଯଦି ସ୍ୱାଦ ଚଖେଇ ନି ପାରି ଯଦି ହେଲେ କେଭେ ଆଉ ମାନେ ଆମର୍ ଲାଗି କାମ କରବେ? ହେଥିଲାଗି ଦର୍ଶକ ବନ୍ଧୁ, ମୁଇଁ ସବୁବେଲେ କହେସି, ଫେର୍ ସମୟ ହେଇଯାଇଛେ। ଆପଣ ଯଦି ଏଖେନ୍ କିଛି ଦିନ ଚେତି ଯିବେ ଦର୍ଶକ ବନ୍ଧୁ, ଆଉ ଉଚିତ ଲୋକକେ ଭୋଟ ଦେବେ ହେଲେ ନିଶ୍ଚିତ ଭାବରେ ସେ ଲୋକମାନେ ଯେନ୍ ପ୍ରତିନିଧି ନିର୍ବାଚିତ ହେଇକରି ଯିବେ ବିଧାନସଭା ୟା ଆପଣଙ୍କର ଲୋକସଭା, ସେମାନଙ୍କର ମାନେ ଲାଗି ଯେନ୍ତା କରି ହେଲେ ଗୁଟେ ରେସ୍ପନ୍ସିବିଲିଟି ରହିଯିବା, ଆପଣଙ୍କର ଲାଗି କାମ କରବେ। ଆଉ ଯଦି ଆପଣ ପାର୍ଟି ଦେଖିକରି ଭୋଟ ଦେବେ, ଆପଣ ଯଦି ଆଉ କାହାର କଥା ଶୁଣିକରି ଦେବେ, ମାଂସ ଖାଇକରି ପଇସା ନେଇକରି ଭୋଟ ଦେବେ ଦର୍ଶକ ବନ୍ଧୁ, ହେଲେ ଏଖେନ୍ ଯେନ୍ତା ଦେଖୁଛନ୍ ଆପଣ ଲାଖେ ଲୋକ କୋଇଡ଼ାରେ ସରକାରୀ ରାସନରେ ନିର୍ଭର ଅଛନ୍, ସେଇ ପ୍ରକାର ମାନେ ଆଗାମୀ ଦିନରେ ବି ହେବା। ଆଉ ଯେନ୍ତା ଏଖେନ୍ ବି ମାନେ ଅନେକ ଲୋକ, ପିଲାମାନେ, ଛୁଆମାନେ ମେଟ୍ରିକ ପରୀକ୍ଷା ନି ଦେଇକରି ଦାଦନ ଖଟି ଯାଉଛନ୍, ହେ ପ୍ରକାର ପରିସ୍ଥିତି ଆଗାମୀ ଦିନରେ ବି ଉତ୍ପନ୍ନ ହେବା ଦର୍ଶକ ବନ୍ଧୁ। ହେଥିଲାଗି ଆମର ଦାୟିତ୍ୱ ବିଶେଷ ରହିଛେ ଦର୍ଶକ ବନ୍ଧୁ। ମୁଇଁ ଜାନୁଛେଁ ଆପଣମାନେ ଆପଣଙ୍କର ପରିବାର ପ୍ରତିପୋଷଣରେ ଲାଗିଛନ୍, କିନ୍ତୁ ହେଲେ ବି ଆମେ ସମାଜକେ ଦେଖି ପଡ଼ବା, ଆମର ଯେନ୍ ଆଗାମୀ ପିଢ଼ି ଭବିଷ୍ୟତକେ ବି ଦେଖି ପଡ଼ବା ଦର୍ଶକ ବନ୍ଧୁ, ଯେ ମାନେ କେନ୍ ପ୍ରକାରେ ସେମାନେ ଉନ୍ନତ ଜୀବନ ଯାପନ କରିପାରବେ କହିକିରି, ତାଙ୍କର ଶିକ୍ଷାଗତ ଯୋଗ୍ୟତା କେନ୍ତା ବଢ଼ବା କହିକିରି ଆମକେ ନିଶ୍ଚିତ ଭାବରେ ଚିନ୍ତା କରି ପଡ଼ବା। ଆଉ ଯଦି ଆମେ ଆଁଖ୍ ମୁଜିଦେମା, ଫେର୍ ନିର୍ବାଚନରେ ସେଇ ଭୁଲଟା କର୍ମା ଦର୍ଶକ ବନ୍ଧୁ, ହେଲେ ହୁଏତ ଆଗାମୀ ଦିନରେ ଆମର ସୁନ୍ଦରଗଡ଼ ଲାଗି ଫେର୍ ଅନ୍ଧାର ହେଇଯିବା ଦର୍ଶକ ବନ୍ଧୁ। ହେଥିର୍ଲାଗି ଫେର୍ ମୁଇଁ କହୁଛେଁ ଦର୍ଶକ ବନ୍ଧୁ, ଯିବାର ଆଗରୁ ଯେ ଆପଣ ଯଦି ଚାହୁଁଛନ୍ ଯେ ଉଚିତ ନେତୃତ୍ୱ ମିଲୁ ବିଧାନସଭାରେ ଆଉ ଆମର ପାର୍ଲାମେଣ୍ଟରେ, ଆପଣ ଉଚିତ ନେତୃତ୍ୱ ବାଛୁନ୍। ନିଶ୍ଚିତ ଭାବରେ ଯେହେତୁ ଏଖେ ନିର୍ବାଚନ ପାଖେ ଆସିଛେ, ହେଥିଲାଗି ବି ସବୁବେଲେ ଆପଣକେ ଇ ଉପଦେଶଟା ଦେସି ମୋର୍ ଆଡ଼ୁ ଦର୍ଶକ ବନ୍ଧୁ। କମ୍ ସେ କମ୍ ଆପଣ କେତେବେଲେ ବି ମତେ ପଛେ ମାନେ ଭବିଷ୍ୟତରେ ନି କହୁନ୍ ଯେ ଆପଣ ଆମକେ ନି ଚେତାଲେ କହିକରି। ମୁଇଁ ତ ଗୁଟେ ମାଧ୍ୟମ ଆଏ, ମୁଇଁ ତ ଗୁଟେ ଦର୍ପଣ ଆଏ ସମାଜର। ଯେ ଦେଖୁନ୍ ଆପଣଙ୍କର ସମାଜରେ କାଣା ହଉଛେ, ମୁଇଁ ଆପଣଙ୍କର ସାମ୍ନାଥି ସତ୍ କଥା ଆନିକରି ରଖି ଦଉଛେ। ଆପଣ ନିଶ୍ଚିତ ଭାବରେ ଯଦି ଶାନ୍ତିରେ ଚିନ୍ତା କରବେ ଦର୍ଶକ ବନ୍ଧୁ, ମୁଇଁ ଜାନୁଛେଁ ଆପଣ ଉଚିତ ଲୋକକେ ଭୋଟ ଦେବେ ଦର୍ଶକ ବନ୍ଧୁ। ଆପଣ ପାର୍ଟି ଦେଖିକରି ଭୋଟ ନି ଦଉନ୍ ଦର୍ଶକ ବନ୍ଧୁ, ଆପଣ ଲୋକ ଦେଖିକରି ଭୋଟ ଦଉନ୍। ନିଶ୍ଚିତ ଭାବରେ ଆପଣଙ୍କର ଆତ୍ମା ଅଛେ, ଆପଣଙ୍କର ମାନେ ଆତ୍ମା ଏଖେନ୍ ଯାଏ ମଳିନ ନି ହେଇ ସୁନ୍ଦରଗଡ଼ିଆ ମାନଙ୍କର, ଆପଣ ନିଶ୍ଚିତ ଭାବରେ ଭଲ୍ ଲୋକକେ ଭୋଟ ଦେବେ। ଖାଲି ଆଁଖ୍ ବନ୍ଦ କରିକରି ଚିନ୍ତା କରୁନ୍ ଯେ ଆପଣ କାହାକେ ଭୋଟ ଦେବେ। ମୋର୍ ତ ଆଶା ଅଛେ ନିଶ୍ଚିତ ଭାବରେ ଆପଣ ଭଲ୍ ଲୋକକେ ଭୋଟ ଦେବେ। ଆଗାମୀ ଦିନରେ ଦର୍ଶକ ବନ୍ଧୁ, ମୁଇଁ ବହୁତ ଗୁଡ଼ିଏ କଥା ଆପଣଙ୍କର ସାମ୍ନାଥି ଆନିକରି ରଖିଦେବି ଦର୍ଶକ ବନ୍ଧୁ, କିନ୍ତୁ ଗୁଟେ କାମ କରି ପଡ଼ବା ଦର୍ଶକ ବନ୍ଧୁ, ଆପଣଙ୍କର ଯଦି ମତେ ମୋର୍ ଉପରେ ଭରସା ଅଛେ, ନିଶ୍ଚିତ ଭାବରେ ମୁଇଁ ଆପଣଙ୍କର ସାମ୍ନାଥି ସବୁବେଳେ ସତ୍ କଥା ନେଇକରି ଆଇବି, ନିରପେକ୍ଷ ଭାବରେ କୌଣସି ପାର୍ଟିର ସପକ୍ଷରେ ନି କୁହେ, ଯେନ୍ଟା ସତ୍ କଥା ଏ ମତେ ସତ୍ ଲାଗ୍ବା। ହୁଏତ ଆପଣମାନେ କମେଣ୍ଟ ମାଧ୍ୟମରେ ମତେ ଗାଲି ଦେଇପାରନ୍, ମୁଇଁ ଆପଣଙ୍କର ସାମ୍ନାରେ ସତ୍ କଥା ଆନିକରି ରଖିଦେବି ଯେ ଆମର ବାସ୍ତବର ଚିତ୍ର ଇଟା ଆମର ସୁନ୍ଦରଗଡ଼ିଆ ମାନଙ୍କର, ଆମର ଦେଶର, ଆମର ରାଜ୍ୟର। କିନ୍ତୁ ଆପଣ ସେଟାର ଉପରେ କେତେ ବିଶ୍ୱାସ କରୁନ୍, ମୁଇଁ ତ ନି କହବାର୍ ଆଁଖ୍ ମୁଜିକିରି ବିଶ୍ୱାସ କରୁନ୍। ଆପଣ ଚିନ୍ତା କରୁନ୍, ଯଦି ମୁଇଁ କୌଣସି ଜାଗାର ଯଦି ପରିସ୍ଥିତି ଦେଖଉଛେଁ, ସେ ଜାଗାକେ ଯାଇକରି ଆପଣ ଦେଖୁନ୍ ଯେ ମୁଇଁ ମିଛ୍ କହୁଛେଁ କି ସତ୍ କହୁଛେଁ, ତାରପରେ ଆପଣ ନିର୍ଣ୍ଣୟ କରବେ ଯେ ମୁଇଁ ସତ୍ କହୁଛେଁ କି ମିଛ୍ କହୁଛେଁ। କିନ୍ତୁ ଏତ୍କି ଭରସା ରଖୁନ୍ ଦର୍ଶକ ବନ୍ଧୁ, ମୁଇଁ ସବୁବେଲେ ଆପଣମାନଙ୍କର ସାମ୍ନାଥି ନିରପେକ୍ଷ ଭାବରେ, ନିର୍ଭୀକ ଭାବରେ ସତ୍ କଥା ନେଇକରି ଆଇବି। ଖାଲି ଗୁଟେ ଜିନିଷ୍ କରି ପଡ଼ବା ଦର୍ଶକ ବନ୍ଧୁ ଆପଣମାନକେ, ଯେ ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ ହେଲେ ବହୁତ ମାତ୍ରାରେ ଫେସବୁକ୍‌ରେ ସେୟାର କରୁନ୍। ଯେନ୍ ମୋର୍ ୟୁଟ୍ୟୁବ୍ ଲିଙ୍କ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ, ସେଟାକେ ବହୁତ ମାତ୍ରାରେ ସବସ୍କ୍ରାଇବ୍ କରୁନ୍ ଦର୍ଶକ ବନ୍ଧୁ। ଆଉ ଯଦି ଚାହୁଁଛନ୍ ଯେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହେବେ ଆଉ ମତେ ମାନେ ସପୋର୍ଟ କରିକେ ଚାହୁଁଛନ୍ ବୋଇଲେ, ମୋର୍ ଚ୍ୟାନେଲ୍ ଅଛେ ଯେନ୍ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ ୟୁଟ୍ୟୁବ୍ ଚ୍ୟାନେଲ୍କେ ବହୁତ ମାତ୍ରାରେ ସେୟାର କରୁନ୍ ଦର୍ଶକ ବନ୍ଧୁ। ଆପଣ ଯଦି ଚାହେଁବେ, ମତେ ବହୁତ ମାତ୍ରାରେ ଯଦି ସବସ୍କ୍ରାଇବ୍ କରବେ ମୋର୍ ଚ୍ୟାନେଲ୍କେ ଦର୍ଶକ ବନ୍ଧୁ, ନିଶ୍ଚିତ ଭାବରେ ଆମେ ବହୁତ ଲୋକର ପୋଲ୍ ଖୋଲିଦେମା। ସେଟା ଏମଏଲଏ, ଏମପି ହଉ, ଯେନ୍ ମାନେ କି ଆଗାମୀ ଦିନରେ ଇଲେକ୍ସନରେ ଉଠବେ, ସେମାନକେ ଜବାବ ଦେଇ ପଡ଼ବା। ନିଶ୍ଚିତ ଭାବରେ ଆପଣଙ୍କର ତରଫ ଆଡ଼ୁ ମୁଇଁ ଜବାବ ମାଗବି, ସେମାନକେ ପ୍ରଶ୍ନ ପଚରାବି, ସେମାନେ ଏତ୍କି ଦିନ କାଣା କରୁଥିଲେ ଆଉ କାଣା କରିଛନ୍ ସମାଜ ଲାଗି ଯେ ଆଏଜ୍ ଆମକେ ଭୋଟ ମାଗି ଆସୁଛନ୍। ଆଉ ଏଖେନ୍ ଯେନ୍ତା କି ଟିକେଟ୍ ଆଶାୟୀ ଅଛନ୍, ସେମାନକେ ବି ମୁଇଁ ପ୍ରଶ୍ନ ପଚରାବି ଦର୍ଶକ ବନ୍ଧୁ। କିନ୍ତୁ ଆପଣମାନେ ମୋର୍ ସାଙ୍ଗେ ଯୁଡ଼ି ହେଇକରି ରହୁନ୍ ଦର୍ଶକ ବନ୍ଧୁ। ନିଶ୍ଚିତ ଭାବରେ ଯଦି ଭିଡ଼ିଓ ସବୁ ଭଲ୍ ଲାଗୁଛେ, ବହୁତ ମାତ୍ରାରେ ମାନେ ସବସ୍କ୍ରାଇବ୍ କରୁନ୍ ଆଉ ସେୟାର କରୁନ୍, ଆଉ ଭାଇରାଲ କରୁନ୍ ଯେ ଲୋକମାନକେ ଦେଖଉନ୍ ଆମର ସୁନ୍ଦରଗଡ଼ର ପରିସ୍ଥିତି ଇଟା। ସବୁ ସୁନ୍ଦରଗଡ଼ିଆ ଜାନବାର କଥା ଯେ କାଣା ଆମର ସୁନ୍ଦରଗଡ଼ର ବାସ୍ତବିକ ଚିତ୍ର କାଣା ଏ କହିକିରି। ମୁଇଁ ସବୁବେଲେ ହେଥିଲାଗି କହେସିଁ, ଯଦି ସେଣ୍ଟିମେଣ୍ଟ ଅଛେ ସୁନ୍ଦରଗଡ଼ ପ୍ରତି ଦର୍ଶକ ବନ୍ଧୁ, ଇ ଭିଡ଼ିଓକେ ବହୁତ ମାତ୍ରାରେ ସେୟାର କରୁନ୍ ଆଉ ମୋର୍ ଚ୍ୟାନେଲ୍ ଅଛେ ଦେବେନ୍ଦ୍ର କୁମାର ଭିତ୍ରିଆ ଅଫିସିଆଲ, ସେଟାକେ ସବସ୍କ୍ରାଇବ୍ କରୁନ୍ ଦର୍ଶକ ବନ୍ଧୁ। ଆଜ୍ ଏତ୍କି କହେବି। ଦେବେନ୍ଦ୍ର କୁମାର ଭିତ୍ରିଆ, ସୁନ୍ଦରଗଡ଼।